ସାଥୀଗଣ। ନମସ୍କାର, ଜୟ ଭୀମ ଫ୍ରେଣ୍ଡସ୍। କେନ୍ତା ଅଛ ସବୁ? ଆଶା କରୁଛେଁ ଭଲରେ ଥିବ ଆଉ ମୁଇଁ ବି ଭଲରେ ଅଛେଁ। ୱେଲକମ୍ କରୁଛେଁ ମୋର ଆଜିର୍ ବ୍ଲଗ୍‌କେ। ତ ଆଜି ଆମର୍ ଗାଁନେ ହଉଛେ ଟୋକି ପରବ୍। ତ ଲାଷ୍ଟ ଯାଏଁ ଯୋଡ଼ି ରୁହ, ଆଗକେ କାଣା କାଣା ହଉଛେ ଦେଖଉଛେଁ। ତ ଚାଲ ଯିମା। ସବୁ ଲୋକନେ ମିଲିମିଶିକିନା ଆମେ ବାହାରି ପଡ଼ଲୁ ଯିବାର୍ ଲାଗି। ବାଇକ୍‌ରେ ନାଇଁ ଯାଇ, କାଏଁ ଯେ କି ଆମର୍ ପାଖେ ହିଁ ପଡୁଥିଲା ବେଲେ ଚାଲି ଚାଲି ଯିବାଟା ହିଁ ବେଟର୍ ବୋଲି ଭାବଲୁ ଆମେ। ତ ଯାଇକିନା ଦେଖଲା ଭିତରେ ଏତେ ଲୋକ୍, ବହୁତଟେ ଲୋକ୍ ଆସି ସାରିଥିଲେ ନା। ଆଉ ଦେଖ, କେତେ ଗହଳି ବି ହେଇଯାଇଥିଲା। ଯିବା ଟାଇମ୍‌ରେ ଏନ୍ତା ଖଣ୍ଡା କାତି ମାନେ କିନ୍ଦ୍ରା କିନ୍ଦ୍ରି କରି ଦଉଥିଲେ ଯେ ବେଲେ ଭୟଙ୍କର ଡର ଲାଗୁଥାଏ ପୁରା। ସମସ୍ତ ଯାତ୍ରୀମାନଙ୍କୁ ଆମେ ଅନୁରୋଧ କରୁଛୁ, ଦୟାକରି ତାଙ୍କର ଜଳଖିଆ ନେଇକି ଯିବେ ରାମନଗର ସାମ୍ନାରେ। ଏବେ ଆସଲାନି କେଁ? ନା ଦିଦି, ଏବେ ଆସଲା। ପରବ୍ ନେ ଯାହା ଦେଖ ନାଇଁ ଦେଖ, ବାକି ଏନ୍ତା ଏନ୍ତା ନମୁନା ମାନେ ନିହାତି ଦେଖବାକେ ମିଲବା ହେଲା। କାଏଁ ଯେ କି ମଦ ପିଇ ଦେଇଥିବେ, କିଛି ସୋର୍ ସୁତା ନାଇଁ ଥାଏ, ଲୋକ୍ କିଏ କାକେ ଉଠେଇ ମଗଉଥିବେ ତ କିଏ ନାଇଁ ଉଠେଇ ବି ଦଉଥିଅନ୍, କିଏ ଉଠେଇ ଦେସନ୍। ତ ଇ ଲୋକଟେ ପୁରା ଖାଲି ଗର୍ଲି ଗର୍ଲି ଏକା ଥିଲେ, କେ ଜାନେ ସକାଲେ ସେମାନେ ଉଠଲେ ସେ କି ନି। ତାପରେ ମୁଇଁ ଭେଟଲି ମୋର୍ ଦର୍ଶକ ମାନେ, ମାନେ କ୍ୟୁଟି କ୍ୟୁଟି ମାନେ, ମୋର୍ ବହେନ୍, ମୋର୍ ନଣନ୍ଦ ମାନେ। କହେବାକେ ଗଲେ ବହୁତଟେ ବୋର୍ ହଉଥିଲି ମୁଇଁ ଏ ଟାଇମ୍‌ରେ। ଯେତେବେଲେ ଇମାନେ ଆସଲେ ମୋର୍ ପାଖେ, ବହୁତ ଭଲ୍ ଲାଗଲା, ବହୁତ ଏନ୍ଜୟ କଲୁ ପୁରା ଇମାନଙ୍କର ସାଙ୍ଗେ କଥା ହେଇକରି। ପରବ୍ ଦେଖୁଥିଲୁ, ଅଚାନକ ଆମର୍ ଭାଞ୍ଜିକେ ଜର୍ ହେଲା ବେଲେ ଧରିକିନା ସିଧା ପଲେଇ ଆସଲୁ। କିଛି କିଣି ବି ନେଇ, କିନେ ବୁଲି ବି ନେଇ, କିଛି ବି ନେଇ, ସିଧା ଆମେ ଘରକେ ପଲେଇ ଆସଲୁ। ଦେନ୍ 6, 6:30 ଆଡ଼େ ଆମେ ଇଟା ପଲାଲୁ ଧନୁଯାତ୍ରା ଦେଖବାର୍ ଲାଗି, ଯେନେ କି ଆମର୍ ଦାସିଗାଁରେ ହଉଥିଲା। ଯେନ୍ତା କି ତମମାନେ ଜାନିଛ, ମୁଇଁ କେନ୍ ମୀନା ବଜାର କି କେନ୍ ଧନୁଯାତ୍ରା ଏନ୍ତା ଦେଖି ଗଲେ ବି କେନ ରାଇଟି ଫାଇଟି ନ ବସେ ନେଇ, କିଛି ବି ନେଇ, ଜଷ୍ଟ ଖାଇବା ପିଇବା ଲାଗି ଯାଏସି ଆଉ କିଛି କିଣବାର୍ ଲାଗି ହିଁ ଯାଏସି। କିଣି କୁଣା ସାରି ପଲେଇ ଆସଲୁ। ତ ଆଜିର ଭିଡ଼ିଓ ଏତ୍କି ଥିଲା। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବ। ଆଉ ହଁ, ୟୁଟ୍ୟୁବରେ ଦେଖୁଛ ବେଲେ ଗୋଟେ ସବସ୍କ୍ରାଇବ୍ କରବ।